କଲା ଆଉ ସଂସ୍କୃତିକେ ବଚେଇକିନା ରଖିଥିବାର ଆଉ ସେ ପିଢ଼ିକେ ଆଗକେ ବଢ଼ାବାର ଯେନ୍ କାମ ନି କରୁଛନ୍ କେ, ସେ ମନକର ତ ଆମେ ଆଭାରୀ ଏ। ଆଉ ସେନ୍ତା ହିଁ କଲାକାର ମନକର ଆଜି ଆମେ ଟିକେ କଲା ପ୍ରଦର୍ଶନ ଟିକେ ଦେଖମା। ପହଲା ଆସୁଛନ୍ ଘରାନା ଘରରୁ କଣ୍ଠଶିଳ୍ପୀ ମିସ୍ ସିଙ୍ଗର ଖୁସି ଜି। ଜି ନିଜେ ନି ଲଗାହନ୍, ଜି ଲୋକ୍ ମାନେ ଲଗାସନ୍। ଖୁସି ଜି ଲୋକ୍ କହେବେ, ନିଜରଟା ନିଜେ ଖୁସି ଜି ନି ଲଗାହନ୍। ଆଚ୍ଛା, ଲଗେଇ ଦେଲ, ଆମର କେ ଫରକ ପଡ଼ବା? ଆମେ ତ ଇତିର ଦିବାନା, ତମର କଣ୍ଠର ଦିବାନା ଆମେ। ତମର କଣ୍ଠରୁ ଆମେ ଦୁଇ ପଦ ଶୁନବା ଲାଗି ଆସିଛୁଁ। ଟିକେ ଗୋ, ସେ କଣ୍ଠ ଆମକେ ଟିକେ ମନମୁଗ୍ଧ କରାହ ଟିକେ। ଗୀତ ଗାବାର ଲାଗି ମୁଇଁ କହିଥିଲି, ଝଚକାବାର ଲାଗି ନାଇଁ ସେ। ଆଉ ଥରେ ଟ୍ରାଏ କରି କରି ଦେଖ। ଧେର୍, ତୁଇ ଇଟା ମୋକେ ଅପମାନ କରେ ଲୋକର ପାଖେ। ମୁଇଁ ତୋର କେତେ ତାରିଫ କଲି, ତାରିଫ କଲି କି ନାଇଁ? ହେଁ? ଆଚ୍ଛା, ଇଟା ମାନେ ତୁଇ ପାସ୍ ଯା ହୋ, ତୋକେ ସେ ତୋର ଗୁରୁ ଯେନ୍ ଶିଖେଇଥିଲେ ଦେଶଭକ୍ତି ଗାନା ଗୁଟେ, ହେଟା ଗୁଟେ ତୁଇ ଗାଇ କରି ଶୁନା। हेलो फ्रेंड्स, मैं आपकी सिंगर खुशी जी। ଜି ଜି ନିଜରଟା ନିଜେ ନି କହ, ଭଲ୍ ନାଇଁ ସେ। ତମେ ଗୁଟେ ଏତେ ବଡ଼ ଗୁଣୀ କଲାକାର ଗୁଟେ, ଘରାନା ଘରେ ଗୁଟେ ତମେ ଜନମ ହେଇଛ, ଷ୍ଟୁଡିଓ ଭିତରେ ବସି କରି ତମେ ଆରାମ ସେ ଏସି ତଲେ ଗାନା ଗାଉଛ। ତମେ ଗୀତ ନେ ଫୋକସ କର, ତମର ଟ୍ୟାଲେଣ୍ଟ ଅଛେ, ହେଥିର୍ ଲାଗି ଛି, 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 ଛି ରେ। ଜି ଜି ଛାଡ଼, ଦେଶଭକ୍ତି ଗାନା ଗୁଟେ କୁହ। ମୁଇଁ ତୋକେ ଗା ବୋଲୁଛେ, ଆଟି ହବାଲେ ନି କବାର୍। କାଣା ଇଟା? କରୋନା ବହୁତ କଷ୍ଟ ନେଇ ଯାଇଛେ। ତମକେ ଆରୁ କେତେ କଷ୍ଟ ନା ଆମେ ଶୁନୁଥିମୁ ଏନ୍ତି କରି। चाचा, ये सवेरे सवेरे क्या मेरे को यही देखने का क्या? अबे साले। ତୋକେ ଖଣେ ଲାଜ ନାଇଁ ଲାଗବା? ତୋର ଗାନା କେ ଆର୍ ତୋର ପିଆନୋ ବଜା କେ ଖଣେ ଥିଲେ ମୋକେ ଭଲ୍ ନାଇଁ ଲାଗି, ବେଶୀ ଭଲ୍ ଲାଗଲା ମୋକେ। खुश हुआ। ଭିଡିଓ ନେ ଆଗେ ବଢ଼ବା ଆଗରୁ ମୁଇଁ ଆପଣ ମାନକେ ଗୁଟେ ଆଜି ନୂଆ ଅର୍ନିଂ ଆପ୍ଲିକେସନ ବିଷୟ କହେବାର୍ ଲାଗି ଚାହୁଁଛେ। ଆପ୍ଲିକେସନ ଲିଙ୍କ ତମକେ ଡେସ୍କ୍ରିପସନ ଅଛେ, ଯାଇକିନା ଡାଉନଲୋଡ କର। ଓପନ କଲା ପରେ ତମର ସାମନେ କିଛି ଏନ୍ତା ଆସବା। ପ୍ରୋଫାଇଲ ନେ କ୍ଲିକ୍ କରିକିନା ପହଲା ନିଜର ନମ୍ବର କେ ବାଉଣ୍ଡ କରବ। ବାଉଣ୍ଡ କଲେ ଭାଇ ତମକେ 41 ଟଙ୍କା ଫ୍ରି ଇ ଆପ୍ଲିକେସନ ବାଲେ ଦି ଦେସନ୍। 41 ତ ମିଲବା ମିଲବା, ତାପରେ ଯେତେବେଲେ ତମେ 100 ଟଙ୍କା ଡିପୋଜିଟ୍ କରବ ତ 100 ଟଙ୍କା ତମକେ ଫ୍ରି ନେ ମିଲବା। ଯେତେବେଲେ ନ୍ୟୁ ମେମ୍ବର ଲେଖା ହେଇଛେ ଦେଖି ପାରୁଥିବ। 3000 ଯଦି ଡିପୋଜିଟ୍ କରବ, 1000 ଫ୍ରି ମିଲବା। ଆଟେନସନ ନେ ଲେଖା ହେଇଛେ, ତମେ ନିଜେ ପଢ଼ିକିନା ଡିପୋଜିଟ୍ କରି ବି ପାରବ। ଆଉ ଇନ ଅଫର ମାନକର କଥା କାଣା କମି ଭାଇ, ଅଫର ବଗେରା ବୋନସ ବଗେରା ଇନ ତମ ମାନକେ ମିଲୁଥିସି। ଇନ ତମେ ଗୁଟେ ଗୁଟେ କରି ତମେ କ୍ଲିକ୍ କରିକିନା ଦେଖି ପାରବ। ଆପ୍ଲିକେସନ କେ ରେଫର କରବାର ଲାଗି ସେୟାର ନେ କ୍ଲିକ୍ କରବ, ଇନ ଫିର୍ ଥରେ ଇନ ସେୟାର ନେ କ୍ଲିକ୍ କରବ, ଆପ୍ଲିକେସନ ଲିଙ୍କ କପି ହେଇଯିବା, ଯାହାକେ ବି ପଠାବ। ପହଲା 80, ପରେ 90, ପରେ 100, ଅନଲିମିଟେଡ 100 ପର ରେଫର କମେଇ ପାରବ। ପଇସା ଯଦି ଡିପୋଜିଟ୍ କରବା ଅଛି ତ ଭାଇ ପଇସା ଉପରେ କ୍ଲିକ୍ କରବ। କ୍ଲିକ୍ କଲା ପରେ ଯାହା ବି ତମର ଆମାଉଣ୍ଟ ଅଛି, 100, 200, 400, 500, 1000, ଯେତେ ତମର ଆମାଉଣ୍ଟ ଅଛି, ଯେତେ କରି ପାରବ, ସେତ୍କି ଇନେ କ୍ଲିକ୍ କରବ, ଏଡ୍ ଚିପ୍ ନେ କ୍ଲିକ୍ କରବ, ଗୁଗଲ ପେ ୟା ଫିର୍ ଫୋନ ପେ ଭାଇ ତମର ଇନ ଅନ୍ ହେଇଯିବା। ସେ ଆଡୁ ପେ ଯେନ୍ତା କରବ, ତମର ପଇସା ଆସିଯିବା ୱାଲେଟ୍ ନିକେ। ତ ଭାଇ ଇନ ବକର ବକର ଜାଦା ନାଇଁ କରେ, ଡ୍ରାଗନ ଭର୍ସେସ ଟାଇଗର ନେ କ୍ଲିକ୍ କରବି, 3 ନମ୍ବର ଗ୍ରୁପ ନେ କ୍ଲିକ୍ କରିକିନା ଏଣ୍ଟର କରମା ଡ୍ରାଗନ ଭର୍ସେସ ଟାଇଗର ଗେମ୍ ଭିତରକେ। ଇନ ମୁଇଁ କହି ଦଉଛେଁ, ଦୁଇଟା ତାସ୍ ଥିସି ଭାଇ। ତମକେ ଲାଗୁଛେ ଡ୍ରାଗନ ଆସବା, ତ ଡ୍ରାଗନ ସାଇଡ୍ ର ଉପରର ତାସ୍ ଯଦି ଭାଇ ଟାଇଗର ତାସ୍ ରୁ ଯଦି ବଡ଼ ଆସଲା, ତ ତମେ ୱିନ୍ କଲ। ଟାଇଗର ଯଦି ଲଗାଲ, ଟାଇଗର ସାଇଡ୍ ର ତାସ୍ ଯଦି ଡ୍ରାଗନ ରୁ ଯଦି ବଡ଼ ଆସଲା, ତ ତମେ ୱିନ୍ କଲ। ତ ଇ ପ୍ରକାର ତମକେ ଗେମ୍ ପ୍ଲେ କରବା ଅଛେ। ତ ମୁଇଁ ଗେମ୍ କେ ଟିକେ ସ୍ପିଡ୍ କରି ଦଉଛେଁ, ତମେ ଦେଖ ମୁଇଁ କେତେ ଟଙ୍କା ଥିଲା, କେତେ ଟଙ୍କା ମୁଇଁ ୱିନ୍ କଲି 5ରୁ 6 ମିନିଟ୍ ଖେଲିକିନା। ଆଉ ଯଦି ଇ ଗେମ୍ ର ଯଦି ଟ୍ରିକ୍ ଫ୍ରିକ୍ ବି ଯଦି ଦରକାର ଅଛେ, ତ ଭାଇ ଆଉ ଗୁଟେ ମୋର୍ ଚ୍ୟାନେଲ୍ ଅଛେ ଟୁଡେ ଅର୍ନ, ଏବେ ନାଁ ମୁଇଁ ଚେଞ୍ଜ କରିଦେଇଛେଁ। ସେ ଚ୍ୟାନେଲ୍ କେ ଯାଇକିନା ସବସ୍କ୍ରାଇବ୍ କର, ସେନ ଭିଡିଓ ମାନେ ଆସି ଦେଖି ବି ପାରବ। ଯାହା ବି ପଇସା କମାବ, ୱିଡ୍ର କରବା ଲାଗି ବ୍ୟାକ୍ କରବ, ୱିଡ୍ର ନେ କ୍ଲିକ୍ କରବ, ବ୍ୟାଙ୍କ ଆକାଉଣ୍ଟ କେ ଯଦି ଲିଙ୍କ ନାଇଁ କଲା ତ ଲିଙ୍କ କରିଦେବ। ଇଟା ହଉଛେ ମୋର୍ ରିଏଲ୍ ଆକାଉଣ୍ଟ, ଦେଖି ପାରୁଥିବ ବହୁତ ସାରା ୱିଡ୍ର ନେଇଛେ, ସକ୍ସେସ୍ ବି ହେଇଛେ। ତ ଆପ୍ଲିକେସନ ଯୋ ଡାଉନଲୋଡ କର, ପଇସା କମାଅ। ଶୁନ୍ ନନି, ତୁଇ ଭିଡିଓ ବହୁତ ବଢ଼ିଆ ବନାସୁ, ଲୋକକେ ବି ବହୁତ ପସନ୍ଦ ଲାଗ୍ସି, ହେଥିର୍ ଲାଗି ତୋର୍ ଭିଡିଓ ରେ ଭ୍ୟୁଜ ଫ୍ୟୁଜ ବି ବହୁତ ଆଇସି। ତୁଇ ଭିଡିଓ କେ ଅପଲୋଡ ନାଇଁ କର, ତୁଇ ଖାଲି ତୋର୍ ଘରର୍ ଲୋକକେ ଏକା ଶୁନା। ଲୋକ୍ ଯେନ୍ତା ନାଇଁ କହେସନ୍ କେ, ସ୍ୱର ନା ଦୀପ ଜଲସି, ହେନ୍ତା ତୋର୍ ସ୍ୱର ଯେନ୍ତା ରଖିଛୁ, ଭଗବାନଙ୍କର ଦେଲା ପାୱାର ତୋର୍ କଣ୍ଠନେ ଯେନ୍ତା ନାଇଁ ଅଛେ କେ, ଦୁନିଆ ତୁଇ ଜଲେଇ ଦେବୁ। मस्त जोक मारा। ସତ୍ କହବାର୍ କେ ଗଲେ ଇ ପରୀକ୍ଷା ନେ ମୁଇଁ ପାସ୍ ହେଇଯିବି ନନି, ତୁଇ ପାସ୍ ହେବୁ କି ନାଇଁ ଯେ ମୋର୍ ଡାଉଟ ଲାଗଲା ନା। ଆରୁ ଯଦି କହିଦେଲି ନା, ବେଲେ ମକେ ବି ଦୁଇ ଲାଇନ ଶୁନାବା ପଡ଼ବା, ନାଇଁ ବେଲେ ମକେ ବି କମେଣ୍ଟ କରବ ତମମାନେ। जुदा हम हो गए माना, मगर ये जान लो जाना, कभी मैं याद आऊं तो चले आना, चले आना, तुम्हें मैं भूल जाऊंगा, ये बातें दिल में ना लाना, कभी मैं याद आऊं तो चले आना, चले आना। ହେ ନନିରୁ ଯଦି ବେଟର ଗାଇଲି ବେଲେ କମେଣ୍ଟ ନ ହୁଏ ଜରୁର ଲେଖବ। ନାଇଁ। ଗୀତ୍ ସାଙ୍ଗେ ସାଙ୍ଗେ କଥା ଆରୁ କଥା ସାଙ୍ଗେ ସାଙ୍ଗେ ଗୀତ୍। कहना क्या चाह रहे हैं भाई आप? ନାଇଁ ବୁଝଲ କେଁ? ଦେଖ, ଦେଖଲେ ତ ବୁଝବ। ତୁମକୁ ଗୋଟେ ହିନ୍ଦୀ ଗୀତ ଶୁଣେଇବି। ମା ହା, ମୁଇଁ ଇଟା ତମେ ଗୀତ୍ ଗାଉଛ ଭାବୁଥିଲି, କଥା ହଉଥିଲ କେଁ? ମା ହା, ଶୁନା ହୋ ଟିକେ ଗୀତ୍ ଏନ୍ତା ହେଲେ। ଭଲ ଲାଗିଲା ଯଦି କମେଣ୍ଟ କରିବେ। ହଁ, ଭଲ ଲାଗିଲା ଆମେ କମେଣ୍ଟ କରିଦେବୁ। ଭାଇମାନେ ଦେଖୁଛ, ଭଲ ଲାଗିଲେ କମେଣ୍ଟ କରିଦେବ, ହେଲା। धीरे धीरे प्यार को बढ़ाना है। ନାନୀ ଗୋ, ସରି, ଭାଇ, କାଣା ବୋଲବି? ମୋକେ ଡାଉଟ ଲାଗୁଛି, ତମେ ନାନୀ କି ଭାଇ? सही पकड़े हैं। प्यार को बढ़ाना है। आगे के ना। କାଣା ନା? ହୁଏ ନା, ନା ନୁହେଁ, ହୁଏ ନା। ସେ ହେଲା ରଡରି, ଆର୍ ତୁଇ ହେଲା ହଗରି। ତାରିଫ ଟିକେ କରବି ବୋଲ ଭାବୁଥିଲି, ତୁଇ ଯାହା ବି ହ, ପିଲା ହ କି ଟୁକେଲ, ଟିକେ ତାରିଫ କରବି ବୋଲ ଭାବୁଥିଲି, ଯେନ୍ତା ତୁଇ ହଗରା ମୁତରା ବୋଲଦେଲୁ କି ମୋର୍ ପୁରା ମୁଡ ଭାଙ୍ଗି ଗଲା ରେ ନନି। अबे जल्दी बोल, कल सुबह पनवेल निकलना है। हद से गुजर जाना है। ଏ ଭାଇ, ତୁଇ ତୋର୍ ନାକେ ପୁଲା ପୁଲା କେଁ କରୁଛୁ? ହେଲିକପ୍ଟର ଚଲିଯିବା ତୋର୍ ନାକ ଭିତରେ। ନାଇଁ, ମୁଇଁ ତୋକେ ନାଇଁ କହବାର୍ ରେ, ତୋର୍ ତ ଛୋଟିଆ ଛୋଟିଆ ନାକ, ତୋକେ ମୁଇଁ ନାଇଁ କହବାର୍, ତୋକେ କହୁଛେଁ ମୁଇଁ, ହେଲା? ଓ ସଜନା ରେ। ଓ ସଜନୀ ରେ। ସଜନୀ ଏଇଟା। ମୁଁ ବୁଝଲି ନା, ପିଲା ଭାବୁଥିଲି ନାଇଁ ସେଇଟା, ସଜନୀ, ହେଥିଲା ତ ସଜନା ଏଟା। कैसे कटे दिन रात। रात। कैसे हो तुझसे बात। बात। अबे साले। ତମର ଇ ଏରିଆର ଲୋକ୍। एक गांड पे रैपटा मारा ना, सड़क पे हगता फिरेगा। सीने में है। ହେଲା ଗୋ, ତମକେ 2025 ନେ ଦ ଭଏସ ଅଫ ଓଡ଼ିଶା ନେ ଡାକବେ ନା। ଖାଲି ଆ, ଆ, ଆ। ଇ ହଗରା ହଗରି ମନକେ ତ ଛାଡ଼। ଲୋକ୍ ଏନ୍ତା ଲୋକ୍ ମନକେ କାଏଁ ଯେ ଚାନ୍ସ ନାଇଁ ଦିଅନ୍, ଲୋକ୍ ଏନ୍ତା ଲୋକ୍ କାଏଁ ଯେ ସପୋର୍ଟ ନାଇଁ କରନ୍, ଯେ ଆକ୍ଚୁଆଲି ସଙ୍ଗୀତର ଭାଗିଦାରୀ ହେ, ଆକ୍ଚୁଆଲି ସେ ସଙ୍ଗୀତର ଲାୟକ ହେ। क्या बात है? ଏନ୍ତା ଲୋକର ଉପରେ ଭଗବାନଙ୍କର ଆଶୀର୍ବାଦ ଥିସି, ଇମନକେ ଷ୍ଟୁଡିଓର ଜରୁରତ ନାଇଁ ପଡ଼େ। ଇମନ ଯଦି ରାସ୍ତାନେ ବି ଠିଆ ଉଠି କର ଭିକ୍ ମାଙ୍ଗି ମାଙ୍ଗି କର ବି ଗାନା ଗାବେ କି ନାଇଁ, ତ ଲୋକ୍ ଦୁଇଟା ରହବେ ଆର୍ ସୁନବେ, ତାରିଫ କରବେ ଆର୍ ଯିବେ। ବାକି କିଛି ଲୋକ୍ ରହସନ୍ ଯେ କି ବଡ଼ ବଡ଼ ଷ୍ଟୁଡିଓ ବି ଥିସି କି ନାଇଁ, ତାଙ୍କର ନା ସେତ୍କି ଟ୍ୟାଲେଣ୍ଟ ନାଇଁ ଥି। ସାମାନ ତ ଥିବା, ପଇସା ତ ଥିବା, ସବୁ କିଛି ସୁବିଧା ଥିବା, ବାକି ସେ କଲା ନାଇଁ ଥି, ଭଗବାନଙ୍କର ଆଶୀର୍ବାଦ ନାଇଁ ଥି। ବାକି ଏନ୍ତା ଲୋକକେ ଲୋକ୍ ହେଲ୍ପ ନାଇଁ କରନ୍। ବାକି ବହୁତ ଲୋକ୍ ଏନ୍ତା ବି ଥିସନ୍ ଯେ କି କୋହ୍ଲା ହେଇକର ଭାଇରାଲ ହେଇଥିସନ୍। ସପୋଜ ଯେନ୍ତା କି ଇ ଟୁକେଲ। तेरी उंगली पकड़ के चला। ଧନ୍ ତୋର୍ ଗଲାକେ ତୁଇ ମୁହୁଁରୁ ଗଉଛୁ କି ଆଉ କେନ୍ କେନ୍ ଆଡୁ ବାହାର କରି କରି ଗଉଛୁ, ମୁଇଁ କିଛି ବୁଝି ନି ପାରବାର୍। ଲୋକର୍ ଯଦି ଟ୍ୟାଲେଣ୍ଟ ଅଛେ, ଲୋକର୍ ଯଦି ଆକ୍ଚୁଆଲି କଲାକାରିତା ଭିତରେ ଅଛେ କି ନି, ସେ ରାସ୍ତାନେ ଠିଆ ଉଠି କରି ଗାଇଲେ ବି ଫେମସ୍ ହେଇପାରବା, ରାସ୍ତାନେ ଗାଇଲେ ବି ଚାର୍ ଲୋକ୍ ଠିଆ ଉଠି କରି ତାକେ ତାରିଫ କରବେ। ହେଲେ ତମର ପରା ଲୋକ୍ ରଡ଼ି ରଡ଼ି କରି, ରେକି ରେକି କରି, ହୁରି ହୁରି କରି, ମଜାକ ମଜାକନେ ଯେନ୍ ଭାଇରାଲ ହେଇ ଯାଏସ କେଁ, ତମେମାନେ କାଣା କରି ପାରବ? ଷ୍ଟେଜକେ ଯାଇ କରି ପରଫରମାନ୍ସ ଦେବ, ଷ୍ଟେଜକେ ଯାଇ କରି ଇ ଗାନା ଗାବ? तेरी उंगली ଲୋକର ମା ତ ଛାଡ଼, ତୋର ମା ବି ତୋକେ ଗାଲେ ଗାଲେ ସେକବା। उसने मेरे प्यार का जाम दे। ଏନ୍ତା ଲୋକ୍ ମନକେ ଯଦି ସରକାର ଆଡୁ, ବଡ଼ ବଡ଼ ମ୍ୟୁଜିକ ଡାଇରେକ୍ଟର ମନକର ଆଡୁ ଟିକେ ଟିକେ ବି ଯଦି ହେଲ୍ପ ମିଲତା କି ନି, ଇ ଲେଭେଲନେ ରହିକିନା ଏନ୍ତା ଗାଇ ପାରୁଛେ, ସେ ଯଦି ଷ୍ଟୁଡିଓ ଭିତରେ ଆଉ ଗାବା ତ ଲୋକକେ ଆଉ ମଜା ଲାଗବା, ଆଉ ଜାଦା ଲୋକ୍ ଜାନି ପାରବେ। ତ ଏନ୍ତା ହିଁ କିଛି ଆମର ପଶ୍ଚିମ ଓଡ଼ିଶାନେ ଗୁଟେ ବି ଗୁଟେ ଦାଦାଟେ ଅଛନ୍, ଯାହାର ନା କି ରାଜେଶ କହେସନ୍। ମୁଇଁ ତ ତାଙ୍କର ବିଷୟ ଏତ୍କି ନେଇ ଜାନେ ବଲନୁ, ଖାଲି ଭିଡିଓ ଦେଖିଛେଁ, ରିଲ ମାନେ ତାଙ୍କରଟା ଦେଖିଛେଁ, ବହୁତ ସାରା ଭିଡିଓ, ବହୁତ ସାରା ସର୍ଟସ ଭିଡିଓ ମାନେ। ସେ ଦାଦାର ଗାନା ବି ଟିକେ ତମେ ଶୁନ। ଦିଲ ଲଗାବା ସଜା ମୁଇଁ ପାଇଲି ରେ, ସଜା ମୁଇଁ ପାଇଲି। ପ୍ରିୟା ରେ, ପ୍ରିୟା ରେ, ଦିଲ ମେ ତୁ ହି, ତୁ ହି ରେ, ତୋର ବିନେ ଦିଲ ମୋର ବେସାହାରା ରେ। ଆଉ ମୁଇଁ ଗ୍ୟାରେଣ୍ଟି ଦଉଛେ କି ଏବେ ଯେତେ ଲୋକ୍ ଦେଖୁଛ କି ନି, ସେରୁ 70-80% ଲୋକ୍ ଇ ଦାଦାର ଭିଡିଓ ମାନେ ଦେଖିଥିବ ସିଓର, କାଏଁ କି ସର୍ଟସ ଆଉ ରିଲ୍ସ ଏନ୍ତା ଭାଇରାଲ ହେଇଥିଲା। ତ ବୋଧେ ମୋର୍ ହିସାବରେ ତ ବହୁତ ଲୋକ୍ ଦେଖିଥିବେ, ଜାନି ନାଇଁ ତ ଥିବେ, ବେଶୀ ତ ନାଇଁ ଜାନିଥିବେ, ବାକି ଦେଖିଥିବେ ଜରୁର। ତ ଯଦି କଣ୍ଟାକ୍ଟ ଯଦି ହେଇପାରବା ତ ଭାଇ କଣ୍ଟାକ୍ଟ କରାବ, ମୁଇଁ ଟିକେ ପଡକାଷ୍ଟ ଭିଡିଓଟେ ବନାଲେ ନିଜକେ ବି ଭଲ୍ ଲାଗତା, ଆଉ ଅଡିଏନ୍ସ ବି ଜାନି ପାରତା କି ଆକ୍ଚୁଆଲି ଦାଦା କାଣା କରସନ୍, କାଣା ନାଇଁ, କେନ ରହେସନ୍, କେନ ନାଇଁ, କାଣା ଅଛେ, କାଣା ନାଇଁ, ସବୁ କିଛି ଗୁଟେ ଲାଇଫ ବିଷୟରେ ଜାନବାର ଲାଗି ତମେ ବି ପାଇତ, ମୁଇଁ ବି ପାଇତି। ତ ଚାଲ ଫିର୍ ଥରେ ଆମେ ଆମର୍ ଟପିକ୍ କେ ରିଟର୍ନ କର୍ମା। ସିଙ୍ଗର ମାନେ ଯେନ୍ତା ତମେ ଦେଖଲ ଜରି ବେଟି ମାନେ ଯେନ୍ତା ଅଛନ୍, ସେନ୍ତା ଡାନ୍ସ ନେ ବି ହେନ୍ତା ଜରି ବେଟି ମାନେ ଅଛନ୍। ହେନ୍ତା ନାଇଁ ଭାବି ଦେବ କି ଖାଲି ଗାନା ଗାବା ଲୋକ୍ ଜରି ବେଟି, ନାଇଁ, ନାଇଁ। ଡାନ୍ସ କରବା ଲୋକ୍ ମାନେ ବି ଜରି ବେଟି ମାନେ ଅଛନ୍, ଆଉ ସେମାନେ ପପୁଲାର ନେ ଅଛନ୍। ଧେର୍, ଏନ୍ତା ଚଲା ଦେଖିଛ? ଆମେ ଏନ୍ତା ଚଲା ଆମର୍ ନାଟ୍ ନେ ଦେଖସୁଁ। ଜୋକର ମାନେ ଏନ୍ତା କରି ଚାଲି ଚାଲି କରି ଆସନ୍। ଇ ନାରୀ ତାର୍ ଘର ଦୁଆର କେ ଫଟେଇ କରି ଏକା ଅଛେ। ସତ୍ କହଲା ବଲ। ଆଉ ଏନ୍ତା ଜରି ବେଟି ମାନେ କାହାର ଲାଗି ଭାଇରାଲ ହେସନ୍ ଜାନିଛ କେଁ? ଆମର୍ ଲାଗି, ତମର୍ ଲାଗି। ଇ ମନକେ ସିକ୍ରେଟ କଥା ଜଣା ଅଛେ, ତମ ମନକେ ସିକ୍ରେଟ କଥା ଜଣା ନାଇଁ ନା। ଭିଉଅର୍ସ ମନକେ ସିକ୍ରେଟ କଥା ଜଣା ନାଇଁ ନା। ଇ ମନକେ ସିକ୍ରେଟ କଥା ଜଣା ଅଛେ, କାଣା କହମି କେଁ? କିଛି ଅଲଗା ଟାଇପ ରେ ଡାନ୍ସ କଲା, ତମେ ତାହାର ଭିଡିଓ କେ ଲାଷ୍ଟ ତକ୍ ଦେଖଲ, ଦୁଇ ଥର, ତିନି ଥର, ଚାରି ଥର ଦେଖଲ। କିଛି ଅଲଗା ଟାଇପ ରେ ଡାନ୍ସ କରୁଛେ, ଯେନ୍ଟା କି ତମକୁ ହସି ଲାଗୁଛେ, ରାଗ ଲାଗୁଛେ, ଯାହା ବି କିଛି ଅଲଗା ପ୍ରକାର ଡାନ୍ସ କଲା, ସେଥିରେ ତମେ 10 ଜଣକେ, ପାଞ୍ଚ ଲୋକକେ ତମେ ସେୟାର କଲ। କିଛି ଅଲଗା ପ୍ରକାର ଡାନ୍ସ କଲା, ଯେନ୍ଟା କି ତମକେ ହସା ଲାଗଲା, ରାଗ ଲାଗଲା, ତମେ ସେଥିରେ ଯାଇକିନା କମେଣ୍ଟ କଲ। ବସ୍, ସବୁ କାମ ତ ତମେ କରିଦେଲ ନା, ଯେନ୍ଟା କି ଗୁଟେ ଭିଡିଓ କେ ଭାଇରାଲ କରବାର କାମ କରସି, ଯେନ୍ଟା କି ୟୁଟ୍ୟୁବ, ଇନଷ୍ଟାଗ୍ରାମ, ଯେତେ ବି ସୋସିଆଲ ମିଡିଆ ପ୍ଲାଟଫର୍ମ ଅଛି କି ନାଇଁ, ତାହାର ଆଲଗୋରିଥମ ଇଟା ହି କି ଲୋକ୍ ତମର ଭିଡିଓ କେ ଜାଦା ଟାଇମ ଦେଖନ୍, ଲୋକ୍ ତମର ଭିଡିଓ କେ ସେୟାର କରନ୍, ଲୋକ୍ ତମର ଭିଡିଓ ନେ କମେଣ୍ଟ କରନ୍। ଯଦି ଇ ଜିନିଷଟା ହେଲା, ତ ସେ ଆଲଗୋରିଥମ ନେ ସେଟ୍ ହେଇଯିବା, ଆଉ ତାକେ ୟୁଟ୍ୟୁବ ହଉ, ଇନଷ୍ଟାଗ୍ରାମ ହଉ, ପ୍ରମୋଟ କରବାଟା ଆରମ୍ଭ କରସି। ବାକି ଇ ଜିନିଷଟା ଲୋକ୍ କାଣା ଭାବସନ୍ କି ଆମେ ସ୍ମାର୍ଟ, ଇମନ ସ୍ମାର୍ଟ ନାଇଁ ସେ, ଇଟା ମାନେ ଭକୁଆ। ବାକି ସେମାନେ, ଆମେ ଯେନ୍ ଭାବସୁଁ ଇମନ ଭକୁଆ, ଆମେ ଭକୁଆ, ସେମାନେ ଭକୁଆ ନାଇଁ ସେ। ଏକ ନା ତ ଘର ବନେଇ ଦେବେ, ଏକ ନା ତ କାର କିଣି ଦେବେ, ଏକ ନା ତ ନିଜର ଲାଇଫ ସେଟଲ କରିଦେବେ, ଏକ ନା ତ ବିଜନେସ ଷ୍ଟାର୍ଟ କରିଦେବେ। ଆଉ ଆମେ କାଣା? ମୋବାଇଲ ନେ ରିଲ, ରାତ ଗୁଟେ, ଦିନ ଗୁଟେ, ଭିଡିଓ, ଦିନ ଗୁଟେ, ରାତ ଗୁଟେ। ଫାଇଦା କାହାର? ଫାଇଦା ଏମନକର। ଆମେ ଭାବସୁଁ କି ଇମନ ପାଗଲ ହଉଛନ୍, ବୟା ହଉଛନ୍। ବୟା ନାଇଁ ହେବାର ଭାଇ, ଜାନିକିନା ବୟା କରୁଛନ୍ ଲୋକକେ। ଆଲଗୋରିଥମ ସଙ୍ଗେ ସେମାନେ ଖେଲବାଟା ଜାନଲେ ନା, ସେଥିଲାଗି ଲୋକକେ ସେମାନେ ବୟା କରୁଛନ୍। ବାକି ଆମେ ଭାବସୁଁ କି ଇମନେ ବୟା ହଉଛନ୍। ବୟା ହେମନେ ନାଇଁ, ବୟା ଆମନକେ ଇମନେ ବନଉଛନ୍, ସେମାନେ ବୟା ନାଇଁ ହେବାର। ଆଉ ଜିନିଷଟା ଖରାପ ଲାଗି ବି ପାରେ, ବାକି ଆକ୍ଚୁଆଲି ଇଟା ସତ୍ କଥା। ଆଉ ତମମାନେ ବି ଯଦି ୟୁଟ୍ୟୁବ, ଇନଷ୍ଟାଗ୍ରାମ ଯାହା ବି କରୁଛ କି ନାଇଁ, ମୁଇଁ ତ ନାଇଁ କହବାର୍ କି ଏନ୍ତା ମାକଡ଼ ନାଚା ନାଚ ନାଇଁ, ୟା ଫିର୍ ଏନ୍ତା ଜରି ବେଟି ମାନଙ୍କର ପୁରା ଗୁଆ ନାଇଁ। କିଛି ୟୁନିକ୍ କର, କିଛି ନୂଆ କର, କିଛି ଅଲଗ କର, ଯେନ୍ଟା କି ଲୋକ୍ ନାଇଁ କରବାର୍। ଯେନ୍ କାମ ଲୋକ୍ କରୁଛନ୍ ସେଟା ହିଁ କର, ବାକି ତାର୍ କିଛି ସେ ଜାଗାନେ କିଛି ଗୋଟେ ତ ଭାଇ ଆଡ୍ କର। ତ ଚାલો, ଆଜିର ଭିଡିଓ ଭଲ୍ ଲାଗଲା ତ କମେଣ୍ଟ ସେକ୍ସନ ରେ ଜରୁର କହବ। ଆଉ ଆପ୍ଲିକେସନ ଲିଙ୍କ ତମକେ ଡିସ୍କ୍ରିପସନ ଅଛି, ଯାଇକିନା ତମେ ଚେକ୍ ଆଉଟ୍ ଜରୁର କରବ। କମେଣ୍ଟ ନେ ପିନ୍ କରିଦେଇଥିବି, ଯାଇକିନା ଚେକ୍ ଆଉଟ୍ ଜରୁର କରବ। ଭିଡିଓଟା ସିର୍ଫ ଇନଫରମେଟିଭ ର ଲାଗି, ମୁଇଁ କାହାକେ ହେଟ୍ ଦେବାର ନାଇଁ ଚାହବାର୍ ଭାଇ। ସେମାନେ ଯେନ୍ତା କିନା ବି ଗ୍ରୋ ହବାର୍ ଲାଗି ଚାହୁଁଛନ୍, ସେନ୍ତା କିନା ଗ୍ରୋ ହେଇଛନ୍। ମୁଇଁ କହବାର୍ ମକସଦ ଇଟା, ଖରାପ କାମ କରିକିନା ଗ୍ରୋ ନାଇଁ ହୁଅନ୍, ଖାଲି ଭଲ୍ କାମ କରବାର୍ ଲୋକକେ ବି ତମେ ସପୋର୍ଟ କର, ଭଲ୍ କାମ କରିକିନା ଗ୍ରୋ ହୁଅ। କାମ କରବାର ତରିକା ବଦଲ, ବାକି ତାର ମକସଦ ନାଇଁସେ କି ତମେ ଖରାପ କାମ କରିକିନା ଗ୍ରୋ ହୁଅ, ନାଇଁ। କାମ ଭଲ୍ କର, ବାକି ସାଡେ କିଛି ନୂଆ କରିକିନା ଗ୍ରୋ ହୁଅ। ଆଉ ଯେନ୍ତା ସେ ଦାଦା ମାନକେ କହିଲି, ତାଙ୍କର ଯଦି କଣ୍ଟାକ୍ଟ ନମ୍ବର ହେଇପାରବା ସେ ରାଜେଶ ଦାର, ୟା ଫିର୍ କଣ୍ଟାକ୍ଟ କରେଇ ପାରବ ତ କଣ୍ଟାକ୍ଟ କରାବ। ତମର ଲାଗି ବି ମୋର ଲାଗି ଭଲ୍ ହେବା, ଲୋକ୍ ବି ଜାନି ପାରବେ ତାଙ୍କର ବିଷୟରେ। ତ ଚାલો, ଆଜି ଭିଡିଓ ଏତ୍କି ଥିଲା, ମିଲମା ଗୋଟେ ନେକ୍ସଟ ଭିଡିଓ ସାଙ୍ଗେ। ଜୟ କଲା। ऐ गुजरने वाली हवा जरा। ଖେଲୁଥିଲା ମୋର୍ ଦିଲକେ ଖେଲା ଭାବି କରି, ଭାବ୍ ପିରତିର୍ ଛଲନା କରି, ଏ ଦଗା ଦେଲା ଗୁରି।